ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଆଜି ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ଦେଖାମି ଆମର୍ ଓଡ଼ିଶାର ଟପ୍, ଓଡ଼ିଶାର ସମ୍କରୁ ବଡ଼ ଘାଟି କଳିଙ୍ଗା ଘାଟି, ଯେନ୍ଟାକି ଫୁଲବାଣୀ କନ୍ଧମାଳ ଜିଲ୍ଲା ଆଉ ଗଞ୍ଜାମ ଜିଲ୍ଲାରେ ଦୁଇଥିରେ ଅଧା ଅଧା ଅଛେ। ଆଉ ମୁଇଁ ଯାଇଥିଲି ଗଞ୍ଜାମ ବରହମପୁର, ବରହମପୁରରୁ ଥଣ୍ଡା ଲୋଡ୍ କରିକି ଆସୁଛେଁ। ଆଇଲା ବେଲର ଦୃଶ୍ୟ ଏ, ଗଲା ବେଲକେ ତ ରାତି ହେଇଥିଲା ଆଉ ଭିଡ଼ିଓ କରି ନାଇଁ ପାରି। ସେ ଭଞ୍ଜନଗରରୁ ଆସ୍ଲା ବେଲର ଇଟା ଭିଡ଼ିଓ ଏ, ପୁରା ଘାଟି ଏ, ଯେନ୍ଟାକି ବିଜୟୱାଡ଼ା ରାଞ୍ଚି କରିଡୋର ରାସ୍ତା କହେସନ୍ ଇଟାକେ। ପହଲା ରାସ୍ତା ଏଇଟା, ବିଜୟୱାଡ଼ାନୁ ରାଞ୍ଚି ତକ୍ ଏଇଟା ଗୁଟେ NH ଜାତୀୟ ରାଜପଥ ଏ। ଘାଟି ତ ବହୁତ ମାନେ ଉଠାଣିଆ, ଖାଲି ସିଆଡ଼ୁ ହେବାରଟା ଚଢ଼େ ନାଇନ, ଖାଲି ଇଆଡ଼ୁ ଆମର୍ ଫୁଲବାଣୀ ଆଡ଼ୁ ଗଲେ ଉତରେ ନେ ଆଉ ଗଞ୍ଜାମ ଆଡ଼ୁ ହେଲେ ଚଢ଼େ ନେ। ଦେଖିପାରୁଥିବେ, ବଡ଼ ଘାଟିଟିଏ, ପାଖାପାଖି 15 କିଲୋମିଟର ତକ୍ ଅଛେ। ଆଉ ଖାଲି ଚଢ଼େ ନେ ରହବାର୍ ଲାଗି। ଏବେ ବି ତ ରାସ୍ତା ବହୁତ ଚଉଡ଼ା ହେଇଗଲାନ, ଆଉ ପହଲା କାଲେ ଏ ରାସ୍ତା ବହୁତ ସାକୁର ଥିଲା, ଆଉ ବହୁତ କମ୍ ଗାଡ଼ି ଯା ଆସ ହଉଥିଲେ ଘାଟିର ଲାଗି ବୋଲିକରି। ମୁଇଁ ବି ଥରେ ଅଧେ ଯାଇଛେଁ ପହଲା, କି ଯେନ୍ଟାକି ଉତରିଲା ବେଲକେ ପୁରା ଗାଡ଼ି ଗରମ ହେଇକରି ପୁରା ଟାୟାର୍ନୁ ଫୁଟି ଯାଇଥିଲା ଥରେ। ତ ଯେନ୍ ଭାଇ ବି ଯାଉଛନ୍ ଫୁଲବାଣୀ ଆଡ଼ୁ, ଦେଖି ଚାହିଁକରି ଯିବେ। ରାସ୍ତା ଓସାର ହେଲାନ, ଭଲ୍ ରାସ୍ତା ହେଲାନ ବୋଲି ଯଦି ଆପଣ ଟପେ ଟପ୍ ଉତରି ଯିବେ ବେଲେ ପୁରା ବହୁତ ଗରମ ହେଇଯାଏସି ଗାଡ଼ି, ଟାୟାର୍ ବହୁତ ଗରମ ହେଇଯାଏସି। ତ ଧ୍ୟାନ ସହିତ ଯିବେ। ଦେଖିପାରୁଥିବେ, ଏଇଟା ରାସ୍ତା ବହୁତ ବଢ଼ିଆ ହେଇଛେ ରାସ୍ତା। ଆଉ ସବୁବେଲେ ମୁଇଁ କହି ରଖ୍ସି କି ସୁନ୍ଦର ତୃପ୍ତିର ଅବସାଦ ନାଇଁ, ଯେତେ ଦେଖୁଥିଲେ ନୂଆ ଦିଶୁଥାଇ। ପାହାଡ଼ ଜଙ୍ଗଲ ଘେରା, ତାର୍ ସାଙ୍ଗେ ପୁରା ସବୁଜ ପରିବେଶ, ବହୁତ ବଢ଼ିଆ, ମନକେ ମୋହି ନଉଛେ। ଯେ ବି ଆଏବା, କନ୍ଧମାଳ ହେଲା କିମ୍ବା ମାଲକାନଗିରି, ଯେତେଟା ବି ଜିଲ୍ଲା ଅଛେ ଆମର ଜଙ୍ଗଲ ଘେରା ଅଞ୍ଚଳ, ତ ସେ ଏରିଆ ମାନକେ ଗଲେ ପୁରା ମନ୍ ଟିକେ ଦୁସରା ଲାଗ୍ସି। ଆଉ ବହୁତ ବଢ଼ିଆ ଭ୍ୟୁ ଅଛେ ଇନ। ଦେଖିପାରୁଥିବେ ଆଗାଡ଼େ ଆମର ମେନ୍ ଟର୍ଣ୍ଣିଂଟା, ଯେନ କି ମନ୍ଦିର ଅଛେ, ମେନ୍ ଟର୍ଣ୍ଣିଂ। ଇ ଜାଗାକେ ହେଲେ ପ୍ରାୟ ଲୋକଙ୍କର ଗାଡ଼ି ବ୍ରେକ୍ ଫେଲ୍ ହେଇଯାଏସି ଯେ ଉତରୁଛେ। ଆଉ ଚଢ଼ଲା ଲାଗି ତ 2 ନମ୍ବରନୁ ଅତକା ଗିୟର ଲଗେଇ ନାଇଁ ହେବାର୍, 2 3, 2 3 4, 2 3ରୁ ହେ ଆଗକେ ଯାଇ ନାଇଁ ପାରବା। 4 ନମ୍ବର ତ ବହୁତ କମ୍ ଜାଗାରେ ଲାଗୁଛେ। ଦେଖିପାରୁଥିବେ କେତେ ବଢ଼ିଆ ସୁନ୍ଦର ସେ ମାନେ ସ୍ତର ସ୍ତର ବାୟ କରି ଇଟା ମାନେ କାନ୍ଥି ଉଠେଇଛନ୍ ଆଉ ବହୁତ ବଢ଼ିଆ ଗୁଟେ ଫାଉଣ୍ଡେସନଟେ କରିଛନ୍, ଯେନ୍ଟା କି ରାସ୍ତା ଚଉଡ଼ା କରବାର୍ ଲାଗି। ତ ବହୁତ ବଢ଼ିଆ ଲାଗ୍ସି। ସରକାର ବି ବହୁତ ସଚେତନ ହେଲେନ, ବହୁତ ମାନେ ଡ୍ରାଇଭର ମାନେ ବି ବହୁତ ଶୃଙ୍ଖଳିତ ହେଲେନ, ସଚେତନ ହେଲେନ। ଏବେ ଜାନି ପାରୁଛନ୍, କୋରୋନା ଟାଇମ୍ରେ ତ ଏଇ ରାସ୍ତାରେ ବହୁତ ଆକ୍ସିଡେଣ୍ଟ ହେଇଥିଲା। ପାଖାପାଖି ଯେତେ ବି ବସ୍ ଆସିଥିଲା, ପ୍ରାୟ ତାର 50% ବସ୍ ଏଇ ଏରିଆରେ ଦୁର୍ଘଟଣାଗ୍ରସ୍ତ ହେଇଥିଲା। ଗୁଜୁରାଟନୁ ଆସୁ କି ତାମିଲନାଡ଼ୁରୁ ଆସୁ, ଯେନ୍ ମାନେ କି ଜାନି ନାଇଁ ପାରି ରାସ୍ତା ଟପେ ଟପ୍ ଅଛେ ବୋଲଛନ୍, ଆଉ ଭଗାଭଗ ଉତରିଛନ୍ ବୋଲେ ସେମାନଙ୍କୁ କିଛି ପ୍ରୋବ୍ଲେମ୍। ଏଇଟା ଦେଖିପାରୁଥିବେ, ମା'ଙ୍କର ମନ୍ଦିର ଅଛେ, ବହୁତ ବଢ଼ିଆ। ଇନ ଛୋଟିଆ ପୁଲିଆଟେ ଥିଲା, ଏବେ ପୁଲିଆକେ ଚଉଡ଼ା କରାହଉଛି, ତ ବଡ଼ ପୁଲିଆ ହେବାର ଉପରକେ ଯାଉଛି। ଆଉ ଯେନ୍ତା ଦୃଶ୍ୟ, ମାନେ ଅଦ୍ଭୁତପୂର୍ବ ଦୃଶ୍ୟ ଏ। ଇନୁ ଫୁଲବାଣୀ ଜିଲ୍ଲା ଇନୁ ଷ୍ଟାର୍ଟ ହେସି ଇଆଡ଼କେ, ସିଆଡ଼କେ ସବୁ ଗଞ୍ଜାମ ଜିଲ୍ଲା ଥିଲା, ଯେନ୍ଟାକି ବ୍ରହ୍ମପୁର ଏରିଆ, ଭଞ୍ଜନଗର ଏରିଆର ଥିଲା, ମୁଜାଗଡ଼ ବନ୍ୟାଞ୍ଚଳ ଏରିଆ ଏ। ତ ଇନୁ ଇଆଡ଼କେ ଇଟା ଫୁଲବାଣୀ, ଆମର୍ କଲିଙ୍ଗା ଜି ଉଦୟଗିରି ବୋଧେ କିମ୍ବା ଆମର ଟିକାବାଲି ଜଙ୍ଗଲ ରହି ଆସୁଛେ। ବହୁତ ବଢ଼ିଆ। କେନ୍ସି ଭାଇ ବି, ଯେନ୍ ଭାଇ ବି ଯିବେ ଆଇବେ, ଦେଖିପାରୁଥିବେ, ଏଇଟା ହେ ତଲ୍ ବାଟୁ ଆସିଛୁ, ଏଇଟା ଉପରକେ ଚଢ଼ଲୁନ ଏତେ ଉପରକେ। ତ ବହୁତ ଲମ୍ବା ଘାଟି ଆଉ ସ୍ଲୋ ହେଇଛେ ବହୁତ। ମୁଇଁ ଅଣ୍ଡରଲୋଡ଼ ଆନିକରି ଆଇଲେ ବି ଗାଡ଼ିଟା ଆଜି ପୁରା ନାଇଁ ଘିଚବାର୍, ବହୁତ ସ୍ଲୋରେ ଆସବାରେ ପଡ଼ିଯାଉଛି। 2 ନମ୍ବର, 3 ନମ୍ବର, 2 ନମ୍ବର, 3 ନମ୍ବରରେ ହିଁ ଆସୁଛେ। ଆଉ ସମସ୍ତଙ୍କୁ ବି ମୁଇଁ ଅନୁରୋଧ କରିମି, ଯେନ୍ ଭାଇମାନେ ବି ଘାଟି ଚଢ଼ୁଛନ୍ କିମ୍ବା ଉତରୁଛନ୍, ସେଇ 2 3 ନମ୍ବରରେ ହିଁ ଆସବେ ଯିବେ, କାରଣ ବ୍ରେକ୍ ଫେଲ୍ ହେବାର ସମ୍ଭାବନା ବେଶୀ ରହେସି, ଆଉ ଗାଡ଼ି ଗରମ ବି ବହୁତ ହେଇଯାଏସି। ତ ଯେନ୍ ଭାଇମାନେ ଚଢ଼ୁଛନ୍ ବି 2 3 ନମ୍ବରରେ ଚଢ଼ବେ, ଆଉ ଯେନ୍ ଭାଇମାନେ ଉତରୁଛନ୍ ବି ସେ ଭାଇ ବି 2 3 ନମ୍ବରରେ ଉତରଲେ ବେଟର୍ ଏ। ଟର୍ଣ୍ଣିଂ ମାନେ ବି ଏକରେ ଥିସି ଆଉ ବେଶୀ ଢାଲୁ ଥିସି ଗଡ଼ାଣି, ଯେନ୍ଟାକି ପୁରା ଉତରେନ୍ ବରକସ୍ ବରକସ୍ ଉତରେନ୍ ଥିସି ତ ଟର୍ଣ୍ଣିଂ ସାଙ୍ଗେ। ଇନ ଖାଲି ଗୁଟେ କଥା ମୁଇଁ ମାନେ ବୁଝି ନି ପାରବାର୍, ଏ ଘାଟି ଉପରେ ବି ହମ୍ପସ୍ ଦେବାର୍ କାଁ ଦରକାର ଅଛି? ଯେହେତୁ ଗୁଟେ ଗାଡ଼ିଟେ ଚଢ଼ୁଛେ ବୋଲେ ସେ ହମ୍ପସ୍ ନ ପୁରା ତକଲିଫ ହେଇଯାଉଛି, କିମ୍ବା ଯେ ଉତରୁଛେ ବି ସେଟାକେ ବି ତକଲିଫ ହଉଛି। ତ ଏନ ହମ୍ପସ୍ ନାଇଁ ଦେବାର୍ କଥା ମୋର୍ ହିସାବେ, କିନ୍ତୁ ସରକାରଙ୍କର୍ ନିୟମ କାଣା ଯେ ତ କହି ନାଇଁ ପାରେ। ଦୁଇ ଜାଗା ଯେନ୍ ହମ୍ପସ୍ ଦେଇଛନ୍, ପୁରା ସେ ଚହଲା ଲୋକକେ ବି ତକଲିଫ ବେଶୀ ହେଇଯାଉଛେ। ତ ଦେଖିପାରୁଥିବେ ଘଞ୍ଚ ଜଙ୍ଗଲ, ବହୁତ ସୁନ୍ଦର ପରିବେଶ ହେଇଛେ। ଆଉ ମୁଇଁ ପ୍ରାୟ ଓଡ଼ିଶାର କେନ୍ସି ବି ଏରିଆକେ ଗଲେ, ଯେନ୍ ଏରିଆକେ ବି ଗଲେ, ଯଦି ଘାଟି ଥିଲେ ପ୍ରାୟ ମୁଇଁ ଭିଡ଼ିଓ ବନାସି। ମୋର୍ ODM Bargarh channel, YouTube channel ଅଛେ, ତ ସେଥିନ୍ ପାଖାପାଖି ପକାସି। ଆମର୍ ଡ୍ରାଇଭର ମହାସଂଘ ତରଫରୁ ବି କିଛି ଯଦି ଭିଡ଼ିଓ ହେଲା ବେଲେ ବି ସେ ଭିଡ଼ିଓକେ ବି ଇନ ଅପଲୋଡ଼ କରସି। ଆଉ କେନ୍ସି ଘାଟି ବି ଯଦି ଗଲି ବେଲେ ବି ସେ ଘାଟିକେ ଦେଖାବାର୍ ଲାଗି, ଲୋକକୁ ବୁଝାବାର୍ ଲାଗି ପ୍ରାୟ ଚେଷ୍ଟା କରସି। ଇଟା ତାର୍ ଗୁଟେ ନମୁନା ଏ। ଇନ ଦେଖିପାରୁଥିବେ, ଘାଟି ତ ରାସ୍ତା ବହୁତ ବଢ଼ିଆ ବନିଗଲାନ, କିନ୍ତୁ କେତେଟା ଜାଗାରେ ହମ୍ପସ୍ ଯେନ୍ ଅଛେ, ଦୁଇ ତିନିଟା ହମ୍ପସ୍ ଅଛେ, ସେଥିର ଲାଗି କିଛି ମାତ୍ରାରେ ପ୍ରୋବ୍ଲେମ୍ ହଉଛେ। ଆଉ ଯେନ୍ ଭାଇ ବି ଆସୁଛନ୍ କଳିଙ୍ଗା ଘାଟିକେ, ଚଢ଼ୁଛନ୍ କିମ୍ବା ଉତରୁଛନ୍, 2-3 ନମ୍ବରରେ ହିଁ ଚଢ଼ବେ ଉତରବେ, କାଁ ହେଲା କି ବହୁତ ବଡ଼ ଉତରେନ୍ ହେଇଯାସି ଇଆଡ଼ୁ ଗଲା ହେଲା କି, ଆଉ ସେ ଗଞ୍ଜାମ ଆଡ଼ୁ ଆଏଲା ଲାଗି ବହୁତ ବଡ଼ ଚଢ଼େନ୍ ହେଇଯାସି। ତ ଦେଖି ଚାହିଁକରି ଚଢ଼ବେ ଭାଇମାନେ, ସମସ୍ତଙ୍କୁ ଅନୁରୋଧ ରହେବା, ନ ତ ଦୁର୍ଘଟଣା ସୁନିଶ୍ଚିତ ଏ। ଟାୟାର ବି ଗରମ ହେଇକରି ଫାଟି ଯାଏସି। ବହୁତ ଲୋକଟା ଦେଖିଛେ, ଛତିଶଗଡ଼ ଗାଡ଼ି ଗୁଟେ ମୋର୍ ଆଗାଡ଼େ ଆଡ଼େ ଯାଉଥିଲା କିଛି ଦିନ ପୂର୍ବେ, ତ ସେ ଛତିଶଗଡ଼ ଗାଡ଼ିର ବି ଗାଡ଼ି ଆଗ ଚକା ଫାଟି ଯାଇଥିଲା, ପୁରା ତଲକେ ଉତଲା ଲାଗି। ଦେଖୁନ୍, ଇଟା ଗୁଟେ ଗାଡ଼ି ବ୍ରେକ୍ ଡାଉନ୍ ହେଇଛେ, ପିକଅପ୍ଟେ। ଆଉ ଇନ ବନ୍ୟଜନ୍ତୁମାନଙ୍କୁ ଖାଇବାର୍ ଲାଗି ଦେବାର୍ଟା ମନା ଲେଖା ହେଇଛେ ସବୁ ଜାଗାରେ। ଆଉ ନିହାତି ଭାବେ ଭାଇମାନେ, ଯେନ୍ ମାକଡ଼ମାନେ ଅଛନ୍ କିମ୍ବା ହନୁମାନ ମାକଡ଼ ଅଛନ୍, ସେମାନଙ୍କୁ ଯେନ୍ ଖାଇବାର୍ଟା ଦେଇ ଦୁଆ ଦଉଛନ୍ ଲୋକ୍, ନାଇଁ ଦେବାର୍ କଥା। ସେମାନେ ତାକର୍ ହିସାବେ ତାକର୍ ପାଚନ ଶକ୍ତି ଯେନ୍ଟା ଅଛେ, ସେ ଜିନିଷଟା ଖାଇବେ ଆଉ ପଚି ପାରବେ। ଦୁସରା ଜିନିଷ୍ ଦେଲେ ଖାଇକରି ପଚି ନାଇଁ ପାରନ୍। ତେହେଲେ ବୋଲିକରି ସେନ ରେଷ୍ଟ ଗେଟ୍ କରାହେଇଛେ କି କେନ୍ସି ଭାଇ ବି ନି ଦେବେ ବୋଲିକରି, କିନ୍ତୁ ଫେର୍ ବି ଲୋକ୍ ନାଇଁ ମାନବାର୍, ଚନା ଚୁନି ଇସ୍ତି ଦେନଉଛନ୍। ଏଇଟା ଦେଖୁନ୍, ଆସ୍ତେ ଆସ୍ତେ ସନ୍ଧ୍ୟା ହେଇଗଲାନ, ଲାଇଟ୍ ଲୋକ୍ ଜାଲି ବସଲେନ, କିନ୍ତୁ ମୁଇଁ ନାଇଁ ଜାଲବାର୍ ତେଲ୍, ଆଗାଡ଼େ ଜାଲମି। ଆଉ ଅଳ୍ପ ବାଟ୍ ଅଛେ, ଲାଇଟ୍ ଟିକେ ଜାଲି ଦେଖ୍ସି ବୋଇଲେ ଲାଇଟ୍ ଇଟା ଜାଲଲି ମୁଇଁ ବି। ଆଉ ଅଳ୍ପ ବାଟ୍ ଅଛେ, ଘାଟି ସରିଯିବା। ଆଉ କେନ୍ତା ଲାଗଲା ଯେ ଭାଇମାନେ କମେଣ୍ଟ ମାଧ୍ୟମରେ ଜଣାବେ। ଚେଷ୍ଟା କରୁଛେ ମୁଇଁ ଓଡ଼ିଶାର ଯେନ୍ସି ବି ଘାଟି, ଛୋଟ୍ ଘାଟି ହଉ କି ବଡ଼୍ ଘାଟି ହଉ, ତାହାକେ ଏକ୍ସପ୍ଲୋର କରବାର୍ ଲାଗି, ଆପଣମାନଙ୍କର ସମ୍ମୁଖରେ ଆନବାର୍ ଲାଗି, ଆପଣମାନଙ୍କୁ ଦେଖାବାର୍ ଲାଗି ସବୁବେଳେ ପ୍ରୟାସ କରୁଛେଁ। କେତେ ଦୂର ତକ୍ ସେଟା ଠିକ୍ ହେବା କହି ନାଇଁ ପାରେ। ସମସ୍ତଙ୍କୁ ଅନୁରୋଧ ରହେବା, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ, ଯେନ୍ ଭାଇମାନେ ନୂଆ ଆଇଛନ୍, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ସମସ୍ତେ ଜାନିପାରବେ ଆମର୍ ଚ୍ୟାନେଲ୍ଟା ODM Bargarh, ଯେନ୍ଟାକି ODM ବୋଇଲେ ଓଡ଼ିଶା ଡ୍ରାଇଭର ମହାସଂଘ ବରଗଡ଼ ଜିଲ୍ଲା, ତ ସେ ହିସାବେ ଖୋଲା ହେଇଛେ। ତ ସମସ୍ତଙ୍କୁ ଅନୁରୋଧ ରହେବା, ସମସ୍ତେ ଟିକେ ଟିକେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ସମସ୍ତଙ୍କୁ ଫେର୍ ଥରେ ନମସ୍କାର, ଜୟ ଜଗନ୍ନାଥ, ଜୁହାର।